ଟିକଲ ସେୟାର ପଠାମି, ମାଖନ ଡାକର ସେୟାର ଭାଙ୍ଗମି, ଦେଖୁଥା, ଜାନିଥା। ଏ ବା, ମୋର୍ ନିଜକେ ନିଜ୍ ଜେଲସ୍ ଫିଲ୍ ହେଲା। ତୋର ଆଖି ଥି ମୋର ଆଖି ତ ଯେବେ ମିଶିଗଲା, ହାର୍ଟବିଟ୍ ମୋର ସବୁବେଲେ ଧୁକୁ। ବା, ଶଲା ମାଖନ ଏଛେନ୍ କାଁ ଫୋନ୍ କଲା ବେ? ଶଲା ଫିର୍ ଗୁଟେ ମୁସିବତ ପକାବା, ସିଓର ଏଇଟା। ତୋର ଆଖି ଥି ମୋର ଆଖି ତ ଯେବେ ମିଶିଗଲା। କାଣା ବୋ ମାଖନ, ଆଜି ସରିଲା କେଁ ବୋ? କାଁ ହେଇଯାଇଥିଲୁ ମରି? ହେଁ? ଗୋଡ଼ ଭାଙ୍ଗିଗଲା? ଓ, ଦିଲ୍ ଭାଙ୍ଗିଗଲା। ହଁ, ହଁ, ଚିନ୍ତା ନି କର ନା ହେଲା। ଚିରକା ନା ମତ, ଯାଉଛେଁ, ଯାଉଛେଁ। ହଁ, ନି ଦୁଖି ଯା, ଯାଉଛେଁ, ହେଲା। ହଉ, ହଉ, ଯାଉଛେଁ, ଯାଉଛେଁ। କାଣା ହେଲେ କରବୁ ରେ, ପେଟୁଲ ଇଟା ଯେତେ ହେଲାନ ଯେ, ଶଲା ହଲ୍ ଗାଡ଼ି ଚଲାଲା ପୋସାବା। ଆଜି ମାଖନନୁ ସିଓର ଛଡ଼ାମି, ରହିତା, ଯାଉଛେଁ ଗା, ଶଲା ଯାଉଛେଁ। ଏ ବାବୁ, ମୋ ନାଁ ହଉଛେ ଦେବା, ଆର୍ ତୋର୍ ବୁଆର୍ ବୁଆ ବି ବଲବା ମତେ ବବା। ଆର୍ ଜାନିଛୁ ତ, ଡନ୍ ମାନକର୍ ଭିତରେ ମୁଇଁ ହଉଛେଁ ଗ୍ରେଟ୍ ଦେବା। କହିଦେଲୁ ତୁଇ ଲୋ, ଦୁବାରା ନାଇଁ କହେବୁ। ଆର୍ ଥରେ ଯଦି ତୁଇ କହିଛୁ, ସେ ତୁ ମାର୍ ଖାଏବୁ। ଏ ଶୁନ୍, ଫାର୍ଷ୍ଟ ଟାଇମ୍ କହିଦେଲୁ ତୁଇ ଲୋ, ଦୁବାରା ନାଇଁ କହେବୁ। ଆର୍ ଥରେ ଯଦି ତୁଇ କହିଛୁ, ସେ ତୁ ମାର୍ ଖାଏବୁ। ସକାଲେ ସକାଲେ ଫୋନ୍ କରୁଛେ ଯଦି ମା, ହଁ। ଖାବାରଟା ବଢ଼ି ଯାଉଛେ। ଆମର୍ କେତେ ଦୂର ତକ୍ ବିହା ତକ୍ କଥା ଦେଇଥିଲା। ଆର୍ ଦାଦା ଡେଲି ଫୋନ୍ କରୁଛେ, ଗୁଣ୍ଡା ଲଗ୍ ଆମେ ପିଟାମି, କାଁ କାଁ କହୁଛେ। ଏ ବହୁତ ବଡ଼ ଗୁଣ୍ଡାଟେ ଆମର ଏରିଆର, ନି ସୋରବାବା। ନା ବି ନି ଜାନବାର୍। ଦେଖ, ଗୁଣ୍ଡା, ଗୁଣ୍ଡାର କଥା ତୁଇ କହୁଛୁ। ଦାଁତ ଝଡ଼େଇ ଦେବା ତୋରା। Continue, continue. ଗୁଣ୍ଡା କଥା ନି କରେ ଭାଇ, କେତେ ଗୁଣ୍ଡା ବୋଲି ନ ଆସିଲେ ମୁଇଁ ଦେଖିଛେଁ, ହେଲା? ଡେଲି ଫୋନ୍ କାନା କରି ମନ କରିଦେ, ହେଲା, କାନା କରି ମନ କରିଦେ। ହଁ, ଚିନ୍ତା ନି କରେ, ହେଲା? କାଣା ବୋଲଛୁ କହ। ହଁ, ହଁ। ପ୍ରୋବ୍ଲେମର ସଲ୍ୟୁସନ୍ ଟିକେ ଦେ। ସଲ୍ୟୁସନ୍ ବାହାର କର୍ମା, ଚିନ୍ତା କରବା ନାଇଁ ନ, ହେଲା? ଅଛନ୍, ବଡ଼ ବଡ଼ ଡନ୍ ମାନଙ୍କର ଗୁଟେ ବଡ଼ ଡନ୍ ଅଛେ, କି ଜାନଛୁ? ଦେବା ଭାଇ, ଦେବା ଭାଇ, ଦେବା ଭାଇ ଅଛନ୍, ଚିନ୍ତା କରବା ନାଇଁ ନ, ହେଲା? ତୁଇ ନାଇଁ ଜାନି, ଦେଖମା, ଚାଲ୍, ଦେଖ, ଡାକି ଯିମା, ଚାଲ୍। ନା ବୋ, ତମେ ବସ୍ କି ମୁଇଁ ବସ୍ ବୋ? ଆଗେ ଆଗେ ପଲେଇ ଯାଉଛ ଯେ। ତୁମେ ତ ବସ୍ ଏତେ ସ୍ଲୋ ଚାଲୁଛ ଯେ ଆମକୁ ବୋରିଂ ଲାଗି ଯାଉଛେ। ହେଥିର୍ ଲାଗି ବସ୍ ଆମେ ଆଗେ ଆଗେ ଆସୁଛୁଁ, ତୁମେ ଦୁଇ ପାଖ ପଛେ ପଛେ ଆସବ ନା ବୋଲି କରି। ହଏ ବୋ, ତତେ ସ୍କୁଲ ଏଇଟା 100 ମିଟର ରନ୍ ଥି ଦୌଡ଼ିଲା ଭଳି ଲାଗୁଛେ ଯେ ଏତେ ସ୍ପିଡ ଯାଉଛୁ ତୁଇ? ଆଉ କାଣା ସେ ବସ୍, ସକାଲୁ 5 ଘଣ୍ଟା ହେଲାନ ଗହମ ବରା ଖାଇମି ବୋଲି, ସେ ଗହମ ବରା ଦେଖା ନି। ଆରେ ଭାଇ, ଦେଖୁଛୁ ତ ଲକଡାଉନ ଲାଗି ସବୁ ଦୁକାନ ବଜାର ବନ୍ଦ ଅଛି। ଗହମ ବରା ଖାଇବୁ ତ? ହଁ। ଚାଲ୍। ହୋଟେଲଟେ ଖୋଲିଲି ଯେ, ଲକଡାଉନ ହେଲା ଯେ ମୋର୍ ବେପାର ପୁରା ମାନ୍ଦା ହେଇଗଲା। କାଣା କରିସି କାଣା ନି ଏଟା, କେନ୍ତା ଚଲବା? ଲୋକ୍ ବାକ୍ କେହି ନି ଆବାର୍, ହୋଟେଲ ଚଲବାର୍ ନି। ଦେବା, ଦେବା, ଦେବା ଭାଇ, ଦେବା ଭାଇ, ଦେବା, ଦେବା, ଦେବା ଭାଇ, ଦେବା ଭାଇ, ଦେବା ଭାଇ, ଦେବା, ଦେବା, ଦେବା ଭାଇ, ଦେବା ଭାଇ, ଦେବା ଭାଇ, ଦେବା, ଦେବା, ଦେବା ଭାଇ, ଦେବା ଭାଇ, ଦେବା ଭାଇ। ଆଉ କଷ୍ଟମର କେନ୍ତା ଆସିଲେ? ଆରେ ବୁଲିଆ ଲାଗୁଛେ, ଚଲବା, ଚଲବା ମୋର୍ ହୋଟେଲ। କାଣା ଅଛେ ତୋର ହୋଟେଲରେ? ସବୁ କିଛି ଅଛେ। ସବୁ କିଛି ଅଛେ? ହଁ। ଅଛେ ତ? ହଁ। ଠିକ୍ ଅଛେ। ଏ, ଏ, ଆବେ, ସାମାନ ଭାଇ, ନିକଲ, ନିକଲ, ନିକଲ। ନା, ନା, ତେରେ, ଜଲଦି ଆନ ରେ। ଏ ଭାଇ, ସିଙ୍ଗଡ଼ା ଅଛେ? ହଁ, ଅଛେ ଦା। ହଁ, ଆନ। ନଉଛେଁ। ସିଙ୍ଗଡ଼ା ନେ। ଆଲୁ ଚପ୍ ଅଛେ ବୋଲା? ହଁ, ଅଛେ ଦା, ନଉଛେଁ। ଗରମ ବରା ଆନି ପକା ହେନ୍ତା ହେଲେ। ହଁ ଦା, ଠିକ୍ ଅଛେ, ନଉଛେଁ। ଓ ଦା, ଅଟକ, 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 ଅଟକ। ଗରମ ବରା ଖାଇଲ ଯେ, ଏଥିର୍ ପଇସା କିଏ ଦେବା? ତୁଇ ଗରମ ବରା ଖାଇନୁ ଭାଇ? ହଁ। ତୁଇ ଗରମ ବରା କାର୍ ବଦଲା ଖାଇନୁ? ଆଲୁ ଚପ୍। ଆଲୁ ଚପ୍ ଖାଇନୁ? ଆଲୁ ଚପ୍ କାର୍ ବଦଲା ଖାଇନୁ? ସିଙ୍ଗଡ଼ା। ସିଙ୍ଗଡ଼ା ଖାଇନୁ ଭାଇ, ଯେ ପଇସା ଦେମୁ, ଚାଲ ରେ। ବଦଲା ତ ସିଙ୍ଗଡ଼ା ଖାଇଲି, ସିଙ୍ଗଡ଼ାର ବଦଲା ତ ଆଲୁ ଚପ୍ ଖାଇଲି, ଆଲୁ ଚପ୍ ତ ନି ଖାଇ। ହେଁ? ମତେ ଭୁକା ବନେଇ ଦେଲେ ଏଇଟା। ମାଲିକ। ଦା, ମୁଡ୍ ଚିଉଁଛେ ଭେଲ୍। ତୁଇ ଦିମାଗ ଖରାପ ନାଇଁ କର ତ। ଏ, ଅଟକ ରେ। ଅଟକ ରେ। କାଏଁ ଅଛ? ଦେବା ଭାଇ ପାଖେ ଟିକେ କାମ ଅଛେ ହୋ, ବହୁତ ଇମ୍ପୋର୍ଟାଣ୍ଟ କାମ ଅଛେ, ଯେନ୍ତା ଭେଟ କରି ହେବା। ଦେବା ଭାଇ ବହୁତ ବିଜି ଅଛନ୍, ମୁଡାସନ କରୁଛନ୍। ଏ ଆମରଟା ବହୁତ ଜରୁରୀ ହେ। ଭାଇ, କି ହାଲ ଚାଲ ବୁଝ। କହି ତମର ଶାଲୀ କହିଦେବି ନା। ଏ, ଛାଡ଼ି ଦେ ଏମାନଙ୍କୁ, ଛାଡ଼ି ଦେ। ବାବୁ, ମୋର୍ ନାଁ ହେଲା ଦେବା ଡନ୍। ଆରେ, ମୋର୍ କେତନିଟେ ଅଛେ ଦମ୍। ଆର୍ ମୋର୍ ଆଗେ ଯେ ରିସ୍ମି ହେସି, ମୋର୍ ଝାଲ ଦେସି ଗମ୍ ଗମ୍। ତମର ନିଜର ଇଜ୍ଜତ ଖାଲୁ କରିଦେଲ ତମେ। ଆରେ ମୋର୍ ନାଇଁ ସେ ରେ, ଅଲଗା ମାନକର୍ ଦେସି ଝାଲ ଗମ୍ ଗମ୍। ଷ୍ଟୋରି କାଣା କହ ଭାଇ? ବେଲେ ଇ ମୋର୍ ଭାଇଟା ନି କେଁ? ହଁ। ତାର୍ ଗାର୍ଲଫ୍ରେଣ୍ଡ ହୋ, ତାର୍ ଗାର୍ଲଫ୍ରେଣ୍ଡ। ହଁ। ଯେନ୍ତି କହେସନ୍ କେଁ? ହଁ। ହଁ, ବହୁତ ଭଲ ପାଏସି ବାବୁ। ବେଲେ କାଣା ହେଇଛେ? ଜୀବନ ଦେବି ଭଲ ପାଏସି। ତାର୍ ଦଦା, ଟୁକେଲର ଦଦା ଇତାକେ ଫୋନ କରିକି ବହୁତ ଧମକୁଛେ। କାଁ ବୋଲଛେ? ସେ କହୁଛେ କି ତତେ ମାରିଦେମି, ହାଣିଦେମି, ଯଦି ମୋର୍ ବହେନର ଆମନା ସାମନାରେ ଆଇଛୁ ବେଲେ ବୋଲୁଛେ। ବାବୁ ହାତନୁ। ହଁ। କେ ବୋ, କେ ମନ ଗୁଟେ କେନ୍ ବଢ଼ିଆ ଲାଗେ ରେ? ନାଇଁ, ନାଇଁ, ନାଇଁ। ମତେ ତ ଏନ୍ତା ଲାଗୁଛେ। ଥୁତନା। ନାଇଁ, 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 ନାଇଁ। ବାହାରି ବାରେ। ମତେ ତ ଏନ୍ତା ଲାଗୁଛେ, ତମନୁ ବି ବଡ଼ ଡନ୍ ଭଳିଆ ଲାଗୁଛେ। ହଁ, ବଡ଼ ଡନ୍ ଟେ ପୁରା, ମତେ ଡେଲି ଫୋନ କରୁଛେ ପୁରା, ଜାଣିଛ ନା? କେନ୍ ଡନ୍, ଦେଖା ତ ତାର୍ ଫଟୋ। ତାର୍ ଡନ୍ ର ତ ଫଟୋ ନାଇଁ, ବାକି ତାର୍ ବହେନର ଫଟୋ, ମୁଇଁ ଯାକେ ଭଲ ପାଏସି। ଦେଖାମି? ଦେଖା। ପୁରା ଏକ ନମ୍ବର ମାଲ। ଦେଖ, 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 ଦେଖ। ଇଏ ତ ଦେବା ଭାଇ ବହେନ। ଦେଖ ରେ। ଆରେ, ଦେବା ଭାଇ ବହେନ କେ ଲାଇନ ମାରି କରି ଦେବା ଭାଇ କେ ସଲ୍ୟୁସନ ମାଗି ଆଇଛନ୍। ଆର୍ କେବେ ଏନ୍ତା ନି କାମ କରନି କର ନା ବୁଆ, କାହାକେ ଦେଖେ ବି ନି। ହରା ତ ଦେଖିନି ବୁଦ୍ଧି ହଉଛେ ରେ। ପଲା, ପଲା, ପଲା। ମାସ ହେଲା ରେ ମୋର୍ ହାତ ଖୁଜଉଥିଲା, କାଁ ନାଇଁ ପିଟା ପିଟନି। ଓହୋ, ତ ପଲେଇ ଯାଇଥିବେ ରେ, କେନ୍ତା ହିସାବ ନି କହନ। ଦାଦା, ମୁଇଁ ବି ତ ପୁରା ଦୁଇ ଲାତ ମାରିଛେଁ ଦାଦା, ପୁରା ଥୁଥନା ଫଟେଇ ଦେଇଛେଁ। ମୁଇଁ ତ ଗୋଡ଼ ଭାଙ୍ଗି ଦେଇଛେଁ ପୁରା। ସିଗେନ ବାହାରି ଗଲା ରେ, ପିଟି ଦେନି ଯେ ସିଗେନ ବାହାରି ଗଲା। ମୁଇଁ ଦେଖିନି ଦା ହେଟା। ଏଛେନିକା ମାର୍ ଖାଇ ଗଲେ ନି ଅଟ୍ ଲାଗେ ଯେ ଫେର୍ ଆଇଛ। ଚମଡ଼ା ଉତରି ଗଲା ରେ ବୁଆ। ଏ, କାଁ ତୋର କୁକୁଡ଼ା ଚୁରେଇଥିନି? ନାଇଁ। ଧାନ ଚୁରେଇଥିନି? ନାଇଁ। କି ଗଛ କାଟିଥିନି? ନାଇଁ। ନାଇଁ ତ କାଁ ହେଲା ଆମର ପିଲାମାନେ ପିଟୁ ବେ? ସୋର୍ ନାଇଁ ପଡ଼ବାର୍ ତତେ, ମୁଇଁ ନାଇଁ ଥିଲା ବେଲକେ ଗହମ ବରା 30 ଟଙ୍କାର ଖାଇ ଦେଇକରି ଭାଗି ଯାଇଛୁ। ଏ, ହୋଟେଲ ବାଲେ ରେ, ଇଏ। Oh no! ଆମେ କାଣା ନାଇଁ ଭାବୁଥିଲୁ, ସେ ବରୋବର ଗେମ୍ ବୋଲୁଥିଲୁ, ତେରେଗା। ତମେ ତ ହୋଟେଲ ବାଲେ ଭାଇ, ପିଟି ଦେଲ ହିସାବ ବରାବର। ଆର୍ ଏନ୍ତା ଭୁଲ ନାଇଁ କରୁ ଆମେ। 3 କେଜି ମୁଇଁ ଅଟା ଘିନିଦେମି, 600 ଟଙ୍କା ବିକବ। ବିଟୁ, ଇଟା ସେମାନେ ରେ? ହଁ ମାଲିକ, ଇଟା ସେମାନେ ଠକେଇ କରି ଖାଇ କରି ଯେନ୍ ପଲେଇ ଆଇଥିଲେ, ଇଟା ସେମାନେ। ଇ ମେନକୁ? ହଁ। ଇ ମେନକୁ ଏନ୍ତା ପିଟା ପିଟ ଯେ କିନି ଆର୍ କେହନି ନା କିନି ଠକି ଭଣ୍ଡି ନି ଖାଇବେ ନ। ହେଁ? ଚଲ, ପିଟ। ବାह, ଇ ଠକି ଭଡ଼ି କରି ଖାଇବାଟା ନାଇଁ ପୁଷେ ରେ ବୁଆ। ଆର୍ ଲାଇଫରେ ଭାଇମାନେ, ଠକି କରି ନାଇଁ ଖାଇବ, ଇମାନଦାରୀ କାମ କର, ଆର୍ ଭଲସେ ରହେବ। ଜୁହାର କରୁଛେଁ।